ନମସ୍କାର, ଜୟ ମା ସମଲେଇ, ଜୟ ମା ମାଣିକେଶ୍ୱରୀ। ମୁଇଁ ହେଲା ଭୋଲାନାଥ ସାହୁ। ଆଜ୍ଞା ମାନେ, ଆଜିର୍ ଭିଡିଓଟା ହେଲା ଜଣେକେ ରୋଷ୍ଟ କର୍ମା। ସେ ମତେ ଆଜି ଗାଲି କରିଛେ, ତାକେ ଆଜି ସାମ୍ପୁ ସରଫ ନ ଧୁଇମା। ତ ଭାଇ, ଭିଡିଓଟା ଶୁରୁ କର୍ମା। ଆଜି ଯେନ୍ଟା କି ମୁଇଁ ଲାଇଭ୍ ନ ଆସିଥିନି, ଯେନ୍ଟା କି କହେଲା କି ତମର ସମ୍ବଲପୁରିଆ କାଣା କରିପାରବ କେଁ କହେଲା, ତମର ଅକାତ୍ କାଣା ଅଛି କହେଲା, ତାର୍ ମାନେ ଆମକେ ଅକାତ୍ ଦେଖେଇଦେଲା ଭାଇ। ସେନ୍ତା ଲୋକକେ ଆମେ କାଣା କରବା କଥା ଯେ ତମେ ଟିକେ ବିଚାର କର। କାଁ ବୋଲଛ? ବିଚାର କର କଥା ନି, କେନ୍ତା କର୍ମା, ତାକେ କାଁ ବୋଲି ଧୁଇମା ଯେ କୁହ। ସେ କାଣା କହୁଛେ କି ତମର ସମ୍ବଲପୁରିଆ, ତମର ଅକାତ୍ କାଣା ଅଛି, ଆମର ଅକାତ୍ ପରେ କାଣା ଯେ? ଗଜବ ବେଇଜ୍ଜତି। ମୁଇଁ ଡାଇରେକ୍ଟ କହେନି, ମା ବୁଆନୁ 17 ପଟିଆ କରିଦେମି ମୁଇଁ। ଡାଇରେକ୍ଟ ତାକେ କହେନି ଯେ ତମେ ପଚରାଲା, ମୁଇଁ ବି ଉତ୍ତର ଦେବାକେ ପଡ଼ଲା, ମୁଇଁ ବି କହିଦେନି ଆମର ଅକାତ୍ କାଣା, କାଣା ଯେ ଅକାତ୍ ଯେ। ଆର୍ 4-5 ଦିନ ୱେଟିଂ କର ଯେ, ତୁଇ ଜାନବୁ ଯେ ସମ୍ବଲପୁରର ଅକାତ୍ କାଣା ଯେ। ସମ୍ବଲପୁରିଆ ପିଲାମାନେ କାଣା କରିପାରସନ୍ ଯେ ଜାନବୁ ଏ। ତାର୍ ନାଁ ହେଲା ଭାଇ ବୁଲୁ ପଟେଲ। ବୁଲୁ ପଟେଲ ଯେନ୍ଟା କି ମୋକେ କମେଣ୍ଟ କରିଥିଲେ, ମୁଇଁ ଲାଇଭ୍ ନ ଆସିଥିନି ଯେ, ସେଟା କହେଲେ ଯେ ତ ମୋର୍ ଅକାତ୍ କାଣା ଅଛେ, ମୋର୍ ଅକାତ୍ ପରେ କାଣା ଅଛେ, କାଣା କରିପାରସି, ଚାହିଁନି ବୋଇଲେ ତାକେ ମୁଇଁ ଉଡ଼େଇ ଦେମି ହେ, କିନ୍ତୁ ମୁଇଁ ନି ଉଡ଼େ ତାକେ। କାଁ ଅଛ, କୁରି ଲୋକ୍ ଉଡ଼ାଲେ ଭଲ୍ ନାଇଁ, ମୁଇଁ ନି ଉଡ଼େଇ ଦଉଁ। କିନ୍ତୁ ଅକାତ୍ କଥା କହେଲେ ତାକେ ଗୁଟେ କହେମି ପର୍ସନ ଭାଇମାନେ, ତାର୍ ଅକାତ୍ କାଣା ଅଛି ମୋର୍ନ କଥା ହେବାର୍ ଲାଗି। ତାର୍ ଅକାତ୍ କାଣା ଅଛି ମୋର୍ନ କଥା ହେବାର୍ ଲାଗି ହୋ। ସେ କାଣା ମୋକେ ଅକାତ୍ କଥା କହୁଛି? ଥରେ ଗୁଟେ ଲୋକ୍ ଏନ୍ତା କଲ୍ କଲା ଯେ, ଏନ୍ତା କଥା ମୁଇଁ କହେଲା କି କାଣା ଏନ୍ତା ସେନ୍ତା କହି ତୋର୍ ଭିଡିଓ ଡିଲିଟ୍ ଏ କରାଲା। ତାକେ ଜଷ୍ଟ ମୁଇଁ କହିଦେନି ଯେ ମୋର୍ ଯେତେ ମୋର୍ ସବସ୍କ୍ରାଇବର, ମୋର୍ ଭାଇମାନେ ସବକେ କହେନି ଯେ ଇତାକେ କଲ୍ କର ଆର୍ ପଚର ଯେ କାଁ ହେଲା, ତାର୍ ମାନେ ଭିଡିଓ ଡିଲିଟ୍ କରବ ବୋଇଲା। କଲ୍ କଲେ ଯେ ଶଲା ରିସିଭ୍ କରି ନି ପାରଲା। ଆର୍ ସେ ଶଲା କହୁଛେ ଯେ କି ନି, ସେ ଶଲା ଆର୍ ଗୁଟେ ଶଲା କହୁଛେ ଯେ, ତମର୍ ଅକାତ୍ କାଣା ଅଛେ, ଯେନ୍ଟା କି ବୁଲୁ ପଟେଲ, ତମର୍ ଅକାତ୍ କାଣା, ତମର୍ ସୋନପୁର କାଣା ଏ, ପଶ୍ଚିମ ଓଡ଼ିଶା କାଣା କରବ ଏ, ଏତେ କଥା କହୁଛୁ ରେ ଭାଇ। ତୁଇକେ ମୁଇଁ ଯଦି ହୁଡ଼ମି ବୋଲେ ମା ବୁଆନୁ 17 ପଟିଆ କରିଦେମି। ଦେଖ ବାବୁ, ଏମନିକେ ଧୁଇମୁ ବୋଲେ 17 ପଟିଆ କରିଦେମି ଭାଇ। ମାରମୁ ତ ପେଟ୍ ପେଟ୍ ନ ମାରି, ତମର୍ ଦାଁତ କାନ୍ ହିଟେ ଦେମୁ, ଆମେ ବି କମ୍ ପଇସା କାଁ ବୋଲଛ? ଏନ୍ତା ଏନ୍ତା କଲେ ଝାଡ଼ମୁ ନ, ମାରି ମୁରା ଦେଇ ଛିଦ୍ରେ ଦେମୁ। ହଁ, ଏନ୍ତା ଦେ। କାଣା କରବୁ ରେ, ଏନ୍ତା ଡାଇରେକ୍ଟ ଦେଖାମୁ, ଏନ୍ତା ଡାଇରେକ୍ଟ ଦେଖାମୁ। समझ रहे हो? समझ रहे हो आप? କାଣା ଛୁର୍ ବୋଲ, ଆମେ ହେଲା କଳାହାଣ୍ଡିଆ ପିଲା। କଳାହାଣ୍ଡିଆ ପିଲାକେ ଛିବା ଲୋକ୍ କେନ୍ ଟକ୍କର ଦେବା ଲୋକ୍ କେନ୍ ନାଇଁ ହେ। ଆର୍ ସମ୍ବଲପୁରକେ ବି କେନ୍ ଟକ୍କର ଦେବା ଲୋକ୍ ନାଇଁ ହେ। ତମେ ଗୋଟିକିଆ ମାନେ ଦେଖୁଥ, ଆମେ କାଣା କରମୁ ଯେ, କାଁ ବୋଲଛ? ସମ୍ବଲପୁରିଆ। ହଁ, ସମ୍ବଲପୁରିଆ, ଆମେ ସମ୍ବଲପୁରିଆ ପିଲା ଆର୍ କଳାହାଣ୍ଡି ପିଲା ବି। କାଁ ବୋଲଛ? ଦୁଇଟା ପିଲା। ଆମେ କାଣା କରସୁଁ ଜାନଛ? ଆମେ ସମ୍ବଲପୁର ନ ବି ଅଧା ରହେସୁଁ ଆର୍ ଇନକେ ବି ଅଧା ହେସୁଁ। ହେଲେ ଆମର ଦୁଇଟା ହେ, କି ନି ହୋ? ଯେନ୍ଟା କି ଆମର ପଶ୍ଚିମ ଓଡ଼ିଶା ତ, ଯେନ୍ଟା କି ଆମର ପଶ୍ଚିମ ଓଡ଼ିଶାକେ ତମେ ନିନା ଦେଲେ ଆମେ ନି ଛାଡ଼ୁ ରେ। ଆମେ ଦୁଇ ବାଟ ସିଓର ହେ। ଆର୍ ଏନ୍ତା ଭାଷା ନ ଧୁଇମୁ ଯେ ତମେ ବି ନି ଭାବି ପାର ଯେ କେନ୍ତା ଭାଷା ନ ଧୁଉଛନ୍। ଆର୍ ଇ ଭାଇକେ କହେମି ଯେ ଆମର ବୁଲୁ ପଟେଲ, ମୁଇଁ ଭାଷା କାଢ଼ବାର୍ ଲାଗି ବହୁତ ହେଟା ଲାଗୁଛେ, କିନ୍ତୁ ନି କୁହେ ବୋଲଛେ, ଯଦି କାଢ଼ନି ବୋଲେ ତୋର୍ କାନେ ରକତ ବାହାରିବା। ତୋର୍ କାନେ ରକତ ବାହାରିବା। ତୁଇ କପା ଦେଲେ ବି, ଚୁରଲେ ବି ତୋର୍ ରକତ ପଡ଼ିଯିବା, କାମ୍ ନି ଦିଏ। ହେନ୍ତା ମୁଇଁ ସାମ୍ପୁ ସରଫ ନ ଧୁଇସି ହେ। ମୁଇଁ କେନ୍ତା ପିଲା ତୁଇ ନି ଜାନବା, କାଁ ଜରବୁ? ଆମେ କେନ୍ତା ପିଲା ତୁଇ ନି ଜାନବା, ତାହେଲେ ଗୀତ ବି ତୁଇ ଶୁନିଥିବୁ, ଆମର୍ କାଁ ଗୀତ ହଉ, ଉଚୁ ଉଚୁ ଚୁଗୁରି ଗଲେ କାଣା ବୋଲସି ହୋ? ଚାଲ ବେ ଚାଲ। ଚାଲ ବେ ଚାଲ। ଗୀତ ଶୁନିଛୁ କି ନି? ପୁରାପୁରି ଉଠେଇ ନେଇଯିବୁ ତୋକେ, କେନ୍ତା କି, ଖଟେ ଶୁଇଥିବୁ ବୋଲେ ଖଟ୍ ବେଟି କରି ତାର୍ ମାନେ ବାହାରେ ଫିକି ଦେମୁ। ପଡ଼ିଥିବୁ, ଡେଙ୍ଗା ପଡ଼ିଥିବୁ ନା, କିଛି କାମ୍ କେ ନେଇ ଦଉନ। ଜାନିଛୁ, ଭଲ୍ କରି ଜାନିଥିବୁ ଆର୍ ଭଲ୍ କରି କଥା ହେବୁ। ହଁ, ଏନ୍ତା କରି ଶଙ୍ଖକେ ଧରି କରି ନା ବକ୍, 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 ପଡ଼କା, ଡେଙ୍ଗା ଡେଙ୍ଗା ମା, ଏନ୍ତାରେ ପଡ଼ିଯିବୁ ନା। रुको जरा, सबर करो। ଆର୍ କିଛି କାମ୍ ନି ଦୁନ ତୁଇ ବାବୁ। ତୁଇ ଏତେ ଆମନ ତାର୍ ମାନେ ଏଟିଟ୍ୟୁଡ ବେଶୀ ଦେଖେଇ ନିଅ। ଆର୍ ତୁଇ କାଣା କହୁଛୁ, ଅକାତ୍ କଥା ନି କହ, ଆମର ଅକାତ୍ ଭାରି ହେଲା ବେଲେ ତୁଇ ପଲେଇ ନି ପାରୁନ କି ନି କହ। ତୁଇ ଭୁବନେଶ୍ୱର ହଉ କି କାଣା କହେଲା, କଟକ ପିଲା ହଉଥିଲା, କଟକ କହୁଥିଲା। କଟକ ପିଲା ମାନେ ତ ବୋ ଗୁହୁ କହୁଛନ୍ ବୋ, କାଁ କହୁଛ? ଗୁହୁ କହୁଛନ୍। ଇ ଝିଘିଆ ମାନେ ଗୁହୁ କହୁଛନ୍, ଇମାନେ କଥା ତୁମେ କାଣା କହେବ? ଡେଲି ଗୁହୁ ଖାଏସେ, ମାଘିଆ ମାନେ କହିଦେବି ମୁଇଁ ଡାଇରେକ୍ଟ। म्यूजिक। ଆମର୍ ଭାଷା ନ ଆଏସି, ଆମର୍ ଭାଷା। ଇ ମାଘେ ଶଲେ ମାନେ କାଣା କହୁଛନ୍ କି, ଆମେ ପରେ କାଣା କର୍ମା, ଶଲା କଟକିଆ ମାନକେ ତୁମର୍ ଝାକ୍ ଛଡ଼େଇ ଦେମୁ। ବାଜି ଯିବା ଯେ ତୋର ଉଠି ଯିବା, କାଁ ବୋଲଛ? କେନ୍ତା ମେରା ପଡୁଛ? ଏଡ଼େ ଏଡ଼େ ଠେଗା ଅଛେ, କୁଦେ କୁଦେ ପିଟି ଦେମୁ, ତମର କଟକ, ତମର ପୁରୀ କେନ୍ କେନ୍ ଆଡ଼େ ପଲେଇ ଯିବ। ହଁ, ଉଠେଇ ଦେମୁ। ଆମେ ଚାଇନା ମାଲ ଉଠେଇ ଦେମୁ, ଗୁଟେ ଚୁଟକି ମାର ମାର ବୁଁ କରି ଉଠିଯିବା, ବୁଁ କରି ଫାଟିଯିବା, କାଁ ବୋଲଛ କିନି? ଏତେ ଆମର ଔକାତ ଅଛେ, ଆର୍ ଆମର ତାକତ ବି ଅଛେ। ତମେ ତାକତ କଥା ଆମକେ ଭୁଲି ଯାଉଛ ଯେ କିନି? କେନ୍ ଗାଁ ପିଲା ହୋ? ନା କହିଦିଅ। କଟକ। କଟକ, କଟକ ପିଲା ବୁଲୁକେ କହେମୁ ଯେ ଆମେ ଚାଇନୁ, ଆମେ କଳାହାଣ୍ଡି ପିଲା କାଣା କରିପାରସୁଁ, ଆର୍ ସମ୍ବଲପୁରିଆ ପିଲା କାଣା କରିପାରସନ୍ ଯେ ଜାନବୁ ହେ, କିନି ହୋ? ତୁଇ ଯେନ ଶୁଇଥିବୁ ତୋର ଘରକେ, ହନୁମାନ କେନ୍ତା ପର୍ବତ ଟେକି ଆନିଥିଲା, ଆମେ ବି ଏନ୍ତା JCB ତି ଚାର୍ ଯେ କରେ କରେ ନେବା, ଟୁପ ଟୁପ ଟେକି ଆନବା, ଏଟା ଭିକି ଦେମୁ ସମୁଦ୍ରରେ, ପରଛାଲେ ହୀରାକୁଦ ଦେମୁ ପକେଇ ଯେ ପରଛାଲି ଯିବୁ, ତୋର ଲାଶ ପତା ହେଇଯିବୁ, ତୋର ମୁଡ ମୁଡାରେ, ତୋର ଗୋଡ ଗୋଡାରେ କିଛି ନି ମିଲେ, ସବୁ ମାଛ ଖାଇଦେବେ, ପରଛାଲ କରିଦେବେ। ଆର୍ ତୁଇ ବାବୁ ଆମନ ଟିଙ୍ଗାଲୁ ବୁଦ୍ଧି ନାଇଁ କରବୁ। ଯଦି ଟିଙ୍ଗାଲୁ ହଉଛୁ, ତୋର ମା ବୁଆନ ସତ୍ର ପଟିଆ କରିଦେମୁ, ହେନ୍ତା କରି ଡେଙ୍ଗା କରି ଥେମୁ ନ। ତୁଇ ଆମକେ କାଣା ଭାବୁଛୁ? ଇଏ ତୁଇ ଭାଷା, ପଦେ ଭାଷା କଲୁ, ମୁଇଁ ସାତ ପଦ ଭାଷା କାଢ଼ମି। ଓ ଭାଇ, ତତେ ଉପର୍ ନି କହୁଛେଁ, ଆମର୍ ବୁଲୁ ପଟେଲ, ତୁଇ ପଟେଲ ହ କି କୁଟେଲ ହ କି ଚୁଟେଲ ହ, ତୋକେ ତାର୍ ମାନେ ତାଡ଼ବାଟା ସିଓର ହେ। ଆମେ ଯେନ ଭେଟ ପଡନୁ ବୋଲେ ତୋକେ ଖୁଲାସ କରିଦେମୁ, କାଁ ବୁଝ? ପୁରାପୁରି ଖୁଲାସ ହେ। ଆମେ ଏନ୍ତା ପିଲା ହେ, ପିଟି ପିଟି କରି ତୋର ଗୋଡ଼ ହାତ ଚୁନା କରିଦେମୁ। ଫଟୋ ଗୋଟେ ପଠାବ। ତୋର ଫଟୋ ଟିକେ ମକେ ପଠାବୁ ହେ। ତୁଇ କାଣା କହୁଥିଲୁ, ଲାଇଭ୍ ନ ମୁଇଁ ଆସ୍ମି କାଲକେ, ଆର୍ ଥରେ ଆସ୍ମୁ କାଣା, ଆମେ ଆମର୍ ଔକାତ କାଣା ଭାଇ ମାନେ ଦେଖେଇଦେମା ଆମର୍ ଭାଇ ମାନେ। ଲାଇଭ୍ ଆଇବେ କହିଦିଅ। ମୁଇଁ ଲାଇଭ୍ ଯେନ୍ଟା କି ଆଜି ରାତି ଆସ୍ମା ହୋ। ଆଜି ରାତି ମୁଇଁ ଭିଡିଓଟା ରାତି ଆସ୍ମା ହୋ। ରାତି 7:30ଟାରେ ମୁଇଁ ଲାଇଭ୍ ଆସ୍ମି କିନି ହୋ, ଲାଇଭ୍ ଆସ୍ମି, କଥା ହେମା। ସେଟାକେ ମୁଇଁ ତାର୍ ଫଟୋ ପଠାମି, ଦେଖେଇଦେମି ଔକାତ କାଣା ଭାଇ ମାନେ, ତମର ଔକାତ କେତେ, ଆମର ଔକାତ ମାନେ କେତେ ଯେ କଟକିଆ ସଜେ ମାନକେ ଦେଖେଇଦେମା ଆର୍ ଚୋସ୍ ପିଟମା, ବୁଲେ ବୁଲେ ପିଟି ଦେମା, ଆମକେ କାଣା ଭାବୁଛନ୍ ସଲେ ମାନେ। ତ ଭାଇ ମାନେ, ଭିଡିଓଟା ଏତେ ଥିଲା, ଶଲାକେ ଧୁଇମା, ଆର୍ ଲାଇଭ୍ ନ ଆସ୍ମି, ଆର୍ କାଣା କାଣା କହେମି ଭାଷା, ଇଟା ତ ତାର୍ ମାନେ ଟ୍ରେଲର ହେ, ଆର୍ ପିକ୍ଚର ବାକି ଅଛେ ଭାଇ ମାନେ। ଭିଡିଓଟା ଏତେ ନ ଶେଷ କର୍ମା। ଆଉ ଭିଡିଓ ଯଦି ଭଲ୍ ଲାଗବା ବୋଲେ ଲାଇକ୍ କର, ସବସ୍କ୍ରାଇବ୍ କର, ଆଉ କମେଣ୍ଟଟା କର, ନାଇଁ ହୋ? କମେଣ୍ଟଟା କର, ତମେ ଯେତେ କମେଣ୍ଟ କରବ, ହେଲେ ଆମେ ଭଲ୍ ଲାଗଲେ ଆରୁ ଭିଡିଓ ବନାମା, କିନି ହୋ? ତମେ ଯଦି ସବସ୍କ୍ରାଇବ୍ କରବ, ମୋର୍ ଭିଡିଓ ଯାହା ଯାହା ପଲେଇ ଯିବା, ସବସ୍କ୍ରାଇବ୍ ଲାଇକ୍ ଜଲ୍ଦି କରି କର, କିନି ହୋ? ତ ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଇ। ଦେଖ, ଜୟ କୋଶଲ, ଜୟ କୋଶଲ। ଜୟ ହିନ୍ଦ।